ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁସ୍କାନ ଇମିଟେସନ ଜୁଏଲାରୀକେ ମୁଇଁ ଫେର୍ ଥରେ ଆପଣମାନକୁ ସ୍ୱାଗତ କରୁଛେଁ। ଆଜିକା ଫେର୍ କିଛି ୟୁନିକ୍ ଡିଜାଇନ ଧରିକରି ଆସିଛେଁ, ଆସୁନ୍ ଦେଖମା। ଦେଖୁନ୍, ଇଟା 1 ଗ୍ରାମ ଗୋଲ୍ଡର ଚେନ୍ ପେଣ୍ଡେଣ୍ଟ ମାନେ ଆସିଛେ ଆଉ ସବୁ ୟୁନିକ୍ ଡିଜାଇନ ମାନେ ଆନିଛେଁ। କେହନି ଇଟା ପୁରନା ଡିଜାଇନ ନାଇଁ ସେ କି ଜୁନ୍ହାଟା ନାଇଁ ସେ, ସବୁ ଫ୍ରେଶ କଲେକ୍ସନ ମାନେ। ଯେନ୍ଟା ଭି ଭିଡିଓ ମୁଇଁ ଆନୁଛେଁ, ସବୁ ନ୍ୟୁ ନ୍ୟୁ କଲେକ୍ସନ ଆନୁଛେଁ। ଆଉ ମୁଇଁ ଯେନ୍ ରେଟ୍ ଭିଲ୍ କହୁଛେଁ, ସେ ରେଟ୍‌ରେ ଭିଲ୍ ସବୁବେଲେ ମିଲବା। ଏନ୍ତା ନାଇଁ ସେ ଯେ ମୁଇଁ ଖରାପ ରେଟ୍ କହୁଛେଁ। ଇତାର ପ୍ରାଇସ୍ ହଉଛେ ମାତ୍ର 900 ଟଙ୍କା। ଯେନ୍ ଦର ଭିଲ୍ ଯେନ୍ଟା ମୁଇଁ ଠିକ୍ ରେଟ୍ କହୁଛେଁ। ଆଉ ଆପଣମାନେ ଘରେ ଥାଇକରି ଇ ସବୁ ଡିଜାଇନ ପାଇପାରବେ। ଏକ ସେ ବଡ଼କର ଏକ ଡିଜାଇନ ଆନିଛେଁ। ଦେଖୁନ୍, ତାର୍ କଲର କେନ୍ତା ଦିଶୁଛେ, ସାଇନିଂ ଭିଲ୍ କେନ୍ତା ମାରୁଛେ। ମୁଇଁ ତ ଗୁଟେ ପରେ ଗୁଟେ ଡିଜାଇନ ଦେଖେଇ ଦେଇଛେଁ। ଯାହାକେ ଭିଲ୍ ଯେନ୍ଟା ଭଲ୍ ଲାଗୁଛେ, ସେ ଡିଜାଇନକେ ସ୍କ୍ରିନସଟ୍ ମାରୁନ୍, ସ୍କ୍ରିନସଟ୍ ମାରିକରି ମନକେ ମେସେଜ କରୁନ୍, ନାଇଁ ତ କଲ୍ କରୁନ୍। ଆପଣମାନେ ଇଟା ଘରେ ଥାଇକରି ଇ ସବୁ ଡିଜାଇନ ପାଇପାରବେ। ଆଉ ଇତାର ପ୍ରାଇସ୍ ହଉଛେ ମାତ୍ର 900 ଟଙ୍କା। ଦେଖୁନ୍ କେନ୍ତା ଲାଗୁଛେ ଯେ, ତାର୍ ଡିଜାଇନକେ ଦେଖୁନ୍, ଏକ ସେ ବଡ଼କର ଏକ, ସବୁ ଅଲଗ ଅଲଗ ଡିଜାଇନ ଏ ଆଉ ବହୁତ ବଢ଼ିଆ ଭିଲ୍ ଦିଶୁଛେ। ଆଉ ଯାହାକେ ଭିଲ୍ ଯେନ୍ଟା ଭଲ୍ ଲାଗୁଛେ ନା, ଜଲଦି ଜଲଦି ପ୍ଲିଜ ଅର୍ଡର କରୁନ୍, ଆମନକେ କଣ୍ଟାକ୍ଟ କରୁନ୍। ଆପଣମାନେ ଘରେ ଥାଇକରି ଇ ସବୁ ଡିଜାଇନ ପାଇପାରବେ। ଆଉ ଯେ କିନି ମୋର୍ ଚ୍ୟାନେଲକେ ପହଲା କରି ଦେଖୁଛନ୍, ଲାଇକଟେ ଆଉ ଫଲୋଟେ କରିଦଉନ୍। କାଁଜେ କହ ତ ମୁଇଁ ଡେଲି ନ୍ୟୁ ନ୍ୟୁ ଭିଡିଓ ଧରିକରି ଆସିଛେଁ, ଆଉ ସବୁଦିନ ଅଲଗା ଅଲଗା ଡିଜାଇନ ମାନେ ଭିଲ୍ ଆନୁଛେଁ। ହଉ, ମୁଇଁ ଇନୁ ରଖୁଛେଁ। ମୁଇଁ ନେକ୍ସଟ ଭିଡିଓରେ ଫେର୍ ଗୁଟେ ଏନ୍ତା ନ୍ୟୁ ଡିଜାଇନ ଧରିକରି ଆସିଥିମି। ବାଏ।